ଏଇଟା ପୁରା ସବୁ ଭରିছে। ଏଟା ଟିକେ ଛୋଟ ହଉଛେ ନେ। ଲମ୍ବାଟା ଛୋଟ। ଆଜି ଦୁଇ ଟ୍ରିପ୍ ଟୋଲମୁ ବୋଲୁଛୁଁ। ନମସ୍କାର ଦର୍ଶକ ବନ୍ଧୁ, ତ ଫେର୍ ଆଜି ଗୁଟେ ନୂଆ ଭିଡିଓକେ ଆପଣମାନକେ ସମସ୍ତଙ୍କୁ ସ୍ୱାଗତ। ତ ଆଜି ଦେଖିପାରୁଥିବେ, ଆମର ଚାରିଆଡ଼େ ଖାଲି ତରଭୁଜ ହିଁ ତରଭୁଜ। ତ ଆମର ପାଖେ ଗୁଟେ ଚାଷୀ ଅଛନ୍, ଯିଏ କି ବୁଲୁ ଭାଇ, ହେଲା। ସେ ପାଖାପାଖି 1.5 ଏକର ଧରିକିରି ସେ ଆମର ଇନେ ୱାଟରମେଲନ୍, ଇ ତରଭୁଜ ଚାଷ କରୁଛନ୍। କେତେ ପ୍ରକାର ଚାଷ କରିଛନ୍, କେତେ ଟଙ୍କା ଲଗେଇଛନ୍, କେନ୍ତା କରି ଚାଷ କଲେ, କେନ୍ତା କରି ଚାଷ କରିକିରି ତାଙ୍କର ପରିବାର ପ୍ରତିପୋଷଣ କରୁଛନ୍, ସେ ତାଙ୍କର ପାଖରୁ ବହୁତ କିଛି ଜାନି ପାଏମା। ତ ଚାଲୁନ୍, ଭିଡିଓକେ ଆରମ୍ଭ କର୍ମା। ତ ବୁଲୁ ଭାଇ, ଭିଡିଓକେ ଆପଣଙ୍କୁ ସ୍ୱାଗତ। ତ ଏଟା କେନ୍ କେନ୍ ତରଭୁଜ ଚାଷ କରିଛନ୍? ଏଟା ଅଗୁଷ୍ଟା, ଯେନ୍ ଆମର ଲୋକାଲ ଭେରାଇଟି, ଏଟା ବହୁତ ଦିନ ହେଇକରି ଚଲୁଛେ। ଆଚ୍ଛା। ଆଉ ଗୁଟେ ମୟୂରଭଞ୍ଜରୁ ମଗେଇଛେଁ, ସେଟା, ଆଚ୍ଛା, ସାଗର କିଙ୍ଗ। ଦେଖୁନ୍। ସେ ଫଳଟା। ସେ ସାଗର କିଙ୍ଗ। ଏଟା ଲମ୍ବା ଲମ୍ବା ହଉଛେ। ଲମ୍ବା ରହୁଛେ ଏଟା। ଆଚ୍ଛା। ଏଟା 5 କେଜି ନୁ 6 କେଜି, 2.5 କେଜି, 3 କେଜି, ଏଟା ମାନେ ଛୋଟ ଫ୍ୟାମିଲି କାଏଁ ବଢ଼ିଆ। ଆଚ୍ଛା। ଆଉ ମିଠା ଟିକେ ଅଧିକା ରହୁଛେ। ଆଚ୍ଛା। ଆଉ ଏଟା ଅଗୁଷ୍ଟାଟା? ଏଟା ଅଗୁଷ୍ଟାଟା, ଏଟା ଆମର ଦେଶୀ ଭେରାଇଟି, ଏଟା ଟିକେ ଆମର ଲୋକାଲ ଚଲୁଛେ ଆମର ପଶ୍ଚିମ ଓଡ଼ିଶା। ଆଚ୍ଛା, ଆଚ୍ଛା। ଏଟା କେତେରୁ କେତେ କେଜି ହେସି? ଏଟା ତ ଟିକେ ଛୋଟ ଅଛେ, ବାକି 10ରୁ 12 କେଜି ବି ଆଏସି, ଏଟା 7-8 କେଜି ହବ। ଆଚ୍ଛା, ଆଚ୍ଛା। ଇ ଯେନ୍ ତରଭୁଜ ଯେନ୍, ଏଟା କେତେ, ଦୁଇଟା ଭେରାଇଟି କରିଛନ୍ ତରଭୁଜ? ଏଟା ମୁଇଁ ତିନିଟା କରିଛେଁ। ଗୁଟେ ସିମ୍ବା କହେସନ୍, ସିଜେଣ୍ଟାର, ସେଟା କରାହେଇଛେ। ସେଟା ସେ ପ୍ଲଟରେ ଲାଗିଛେ ସେଟା। ଆଚ୍ଛା, ଆଚ୍ଛା। ପରେ ଦେଖମା ସେଟା। ସେଟା ଅଧା ଏକର ଲାଗିଛେ, ଆଉ ଅଗୁଷ୍ଟା ଅଧା ଏକର ଲାଗିଛେ। ଆଚ୍ଛା। ଆଉ ସେ ସାଗର କିଙ୍ଗଟା ଅଧା ଏକର ଲାଗିଛେ। ଏଟା କେନ୍ ମାସେ ଏଟା ଜଗେଇଥିଲେ, ଏଟା ଆରମ୍ଭ କରିଥିଲେ ଚାଷଟା? ଜାନୁଆରୀ, ଡିସେମ୍ବର 15ରେ ଚାରା କରିଥିଲୁ। ଆଚ୍ଛା। ସେନୁ ଲଗାବାରଟା ଆମର ଜାନୁଆରୀ 1ରେ ଲାଗଲା। ଆଉ ଏଖେନ୍ ଏପ୍ରିଲ ଷ୍ଟାର୍ଟକେ ଏଇଟା ଚାଲୁ କରମୁ, ଏବେ ଅଧା ଏକ ଟ୍ରିପ୍ ଟୁଲନୁ ନା, ଏଇଟା ସେକେଣ୍ଡ ଟ୍ରିପ୍ ଟୁଲା ଚାଲିଛେ। ଆଚ୍ଛା, ଗୋଟେ ଟ୍ରିପ୍ ପାଖାପାଖି ଟୁଲା ହେଲା। ହଁ। ଆଚ୍ଛା, ଆଜି ଏଇଟା କେତେ ମାନେ ଟ୍ରିପ୍ ଟୁଲବାର ଅଛି? ଆଜି ଦୁଇ ଟ୍ରିପ୍ ଭାବିଛୁଁ। ଆଚ୍ଛା, କେତେ କେଜି ପାଖାପାଖି ହେଇଯିବା ଦୁଇ ଟ୍ରିପ୍? 6 ଟନ୍। 6 ଟନ୍? 6 ଟନ୍। 6 ଟନ୍। ଏଇଟା କେନ୍କେ ବିକ୍ରି କରବାର୍ ଲାଗି ନଉଛନ୍ କି କାଣା? ମାର୍କେଟ ନେମୁ, ଆଉ ଯାହାକେ ଆମେ ଭାବୁଛୁଁ, ବାହା ହେଲା, କୀର୍ତ୍ତନ ହେଲା, ଆଚ୍ଛା, ତାକେ ହୋଲସେଲ ରେଟରେ ଦିଆ ହବା। ଠିକ୍ ଅଛି। ଇ ମୋବାଇଲ ନମ୍ବରଟା ଦେଇଦେବେ ସେତିକି। ହଁ। ଯେନ୍ ମାନେ ଭି ନେବାର୍ ଲାଗି ଚାହିଁବେ କି ବାହାଘର ହଉ, ବ୍ରତ ହଉ କି ଖରାରେ କୀର୍ତ୍ତନ ହଉ, ଆମର ଯେନ୍ଟା ହେସି, ହେଲା, ଅଷ୍ଟପ୍ରହର, 16 ପ୍ରହର, 24 ପ୍ରହର ଯେନ୍ଟା ଭି ହଉ, ମାନେ ସେମାନଙ୍କର ଯଦି ଦରକାର ପଡ଼ଲା, କଣ୍ଟାକ୍ଟ କରିକି ନେଇ ପାରବେ। କଣ୍ଟାକ୍ଟ ନମ୍ବରଟା ଦେଇଦିଅନ୍ତୁ। 9337, ହଁ, 676278। ଆଉ ଥରେ, ଆଉ ଥରେ। 9337676278। ଆଚ୍ଛା, ନାଁଟା କହିଦେବେ? ନାଁଟା ମୋର୍ ପ୍ରଶାନ୍ତ ପ୍ରଧାନ। ଆଉ ଆଡ୍ରେସଟା କେନ୍ ଜାଗା? ଆମର ସଉଡ଼ା ବ୍ଲକ ଆଏସି, ଆମର ଛତାସର୍ଗି। ଆଚ୍ଛା, ସୁନ୍ଦରଗଡ଼ ଜିଲ୍ଲା। ହଁ, ସୁନ୍ଦରଗଡ଼ ଜିଲ୍ଲା। ଆଚ୍ଛା, ଆଚ୍ଛା। ଯେନ୍ସି ବି ଚାଷୀ ଭାଇମାନେ ଚାହିଁଲେ କିମ୍ବା ଲୋକମାନେ ବି ଚାହିଁଲେ, ମାନେ ରେଟ୍ ଯଦି ଇନାକେ ପହଞ୍ଚିଲେ କେନ୍ତା ରେଟ୍ରେ, ହୋଲସେଲ ରେଟ୍ରେ ପାଇପାରବେ କି ଏନ୍ତା? ହୋଲସେଲ ରେଟ୍ରେ ପାଇପାରବେ। ଆଚ୍ଛା, ତ ଯେନ୍ ମାନେ ବି କଣ୍ଟାକ୍ଟ କରଲେ, ମାନେ ଆସିକରି ନେଇପାରବେ। ନେଇପାରବେ। ଠିକ୍ ଅଛି। ତ ଇ ଯେନ୍, ଇତାର ପରେ ଆଉ ସେକେଣ୍ଡ ଫେଜ୍ କେନେ କରିଛନ୍? Second phase? Second ଫେଜ୍ଟା ସେ ଲାଗିଛେ ସେ ଦୁଇଟା। ହଁ। ଆଚ୍ଛା, ଆଚ୍ଛା। ଆଚ୍ଛା, ତ ସେ ଯେନ୍, ସେଦି ଟିକେ ଦେଖାବେ, ସେ ଚାଷୀ ଭାଇମାନେ, ସେ ମାନେ ଆମର ଇଦି ବି ଲାଗିଛନ୍, ସେ ଟୁଲା ଟୁଲି ଇଟା ଚାଲିଛେ, ହେଲା। ତ ସେ ତାଙ୍କେ ବି ଯାଇକରି ପଚାରିକରି ବୁଝମା। ଚାରିଆଡ଼େ ଟିକେ ଦେଖେଇଦେବେ ଯେ କେନ୍ତା ତରଭୁଜ କରା ହେଇଛେ ଇ ସାଇଡ୍ରେ। ତ ଗୁଟେ ଇ ତରଭୁଜ ମାନେ କାଟିକରି ଦେଖମା, ମାନେ ସେ କେନ୍ତା ହେଇଛେ ସେ ତରଭୁଜଟା ଭିତରେ, ହେଲା। ପାଖାପାଖି ତ ସବୁ ବଢ଼ିଆ ଦିଶୁଛେ ତରଭୁଜ ଗୁଡ଼ାକ, ହେଲା। ଇ ତରଭୁଜ ମଞ୍ଜିଟା କେନୁ ଆନିଥିଲେ? ଇଟା ଆମର ସୁନ୍ଦରଗଡ଼ନୁ ଆନିଥିଲି, ହଁ। ଆଉ ବଡ଼ଗାଁ, ଆଉ ଯେନ୍ ସାଗର କିଙ୍ଗଟା ମୟୂରଭଞ୍ଜନୁ ମଗେଇଥିଲି। ଆଚ୍ଛା, ମୟୂରଭଞ୍ଜରୁ? ହଁ, ଏଇଟା ମୟୂରଭଞ୍ଜ। କେତେ ଏଇଟା ମାନେ ମଞ୍ଜି ମଗେଇଥିଲେ ଏଇଟା? ଏଇଟା ମଗେଇଥିଲି ଛଅ ପକେଟ। ଛଅ, ମାନେ ପକେଟରେ କେତେ? 50 ଗ୍ରାମ ଅଛି। 50 ଗ୍ରାମ। ମୟୂରଭଞ୍ଜରୁ। ଅନଲାଇନ୍ କି? ଅନଲାଇନ୍। ଅନଲାଇନ୍। ଆଉ ଏଇଟା? ଏଇଟା ଆମର ସୁନ୍ଦରଗଡ଼ ଲୋକାଲ ଆନିଥିଲି। ଆଚ୍ଛା। ରେଟ୍ କେନ୍ତା କେନ୍ତା ପଡୁଛେ ମଞ୍ଜିର? ରେଟ୍ ଏଇ ଅଗଷ୍ଟଟା 950 ଟଙ୍କା। ଆଉ ଏ ସାଗର କିଙ୍ଗଟା 1200। ଆଚ୍ଛା, ଆଚ୍ଛା। ପ୍ରଫିଟ୍? 50 ଗ୍ରାମକେ। ପ୍ରଫିଟ୍ କେନ୍ତା ହେବା ଭଲିଆ ଲାଗୁଛେ? ଭଲ୍ ଭଲ୍ ସବୁ ଠିକ୍ ହଁ। ଆଏଜ୍ ତ ଶୁରୁ କରୁଛେଁ, ଇଟା ପହିଲ ବର୍ଷ। ପହିଲ ବର୍ଷ। ବାକି ଠିକ୍ ଠାକ୍ ତ ହେବା, 10 ଟନ୍ ପାଖାପାଖି ଅଧା ଏକରରେ ବାହାରି ଗଲାନ। ଆଚ୍ଛା, ଆଚ୍ଛା। ବେଲେ ଆଶା ତ ଅଛେ ମିଲବା କହିକିରି। 1.5 ଏକର କରିଛ ବୋଇଲେ ଏଇଟା ମାନେ ତିନ୍ ଟ୍ରିପ୍ ଆଇଛ ତ ଦୁଇ ତିନ୍ ଟ୍ରିପ୍ ହେଇଯିବା ଲେଖେ ଲାଗୁଛେ। ହେଇଯିବା। ହେଇଯିବା ନା? ବହୁତ ବଢ଼ିଆ ଏଇଟା ତରଭୁଜ ହେଇଛେ। ତ ଗୁଟେ ଆମେ କାଟିକିରି ଦେଖମା, ଖାଲି ଭିଡିଓରେ ଗୋଲଟା ଯେନ୍ଟା ଦେଖିଲେ ତ ଜଣା ନି ପଡ଼େ, ଗୁଟେ କାଟିକିରି ଦେଖମା କେନ୍ତା ହେଇଛେ। ଚାଲ। ଏଇଟା କେତେବେଲୁ ଟୁଲୁଛ ଏଇଟା? ସକାଲୁ। ସକାଲୁ। ଆଜି କେତେ ଟୁଲବାର ଅଛେ? ଆଜି ଦୁଇ ଟ୍ରିପ୍ ଟୁଲମୁ ବୋଲୁଛୁଁ। ଆଚ୍ଛା। ଏନୁ ଟୁଲଲା ପରେ କେନ୍ ବଜାରକେ ନେବାର ଅଛେ ଏଇଟା? ଆଜି କିରା ଲଗା କିଛି ନମୁ ବୋଲି ଭାବିଛୁଁ। ଆଚ୍ଛା, ଆଚ୍ଛା। କେତେ, ମାନେ ଏଇଟା କେତେ ଫେଜ୍ ଜଗେଇଥିଲୁ ବୋଲିକିରି କହୁଛ ଏଇଟା? ଫାର୍ଷ୍ଟ ଫେଜ୍ ଏଇଟା? ହଁ, ଏଇଟା ଫାର୍ଷ୍ଟ ଫେଜ୍ ଏ। ହଁ, ହଁ। ଫେର୍ ସେକେଣ୍ଡ ଅଛି, ଥାର୍ଡ, ଏନ୍ତା କରି ତିନ୍ ଚାର୍ ଫେଜ୍‌ର ମାନେ ଜଗେଇଛୁଁ। ଆଚ୍ଛା। ଏଇଟା ସରଲା ପରେ ସେଟା ଫେର୍ ବାହାରବା ନି କେଁ? ହଁ, ସେଟା ବି ଫଲ୍ ଏଇଟା ଷ୍ଟାର୍ଟିଂ ହେଇଗଲାନ। ହଁ, ହଁ। ହଁ, ପୁରା ମାସେ ଚଲବା, ସବୁ ଫଲ୍ ରେଡି ହେଇଯାଇଛେ। ଦେଖ, ଏଇଟା ଆମେ ଗୁଟେ କାଟିକି ଦେଖୁଛୁଁ, ଆଉ ଆମର୍ ନେ କଣ୍ଟାକ୍ଟ କର, ଆଉ ହୋଲସେଲିଂ ରେଟ୍‌ରେ ମିଲବା। ଆଉ ତରଭୁଜ ଇଟା ହଉଛେ ସାଗର କିଙ୍ଗ, ଆଉ ଇଟା ମାର୍କେଟ କାଏଁ ଇଟା ଏକ ଟ୍ରିପ୍ ଲଦା ହେଇଯାଇଛେ। ଆଉ ଆମର୍ ଏଖେନ୍ ଟିକେ ଆଜ୍ ସଣ୍ଡେ, ରବିବାର ବଜାର ଯିବାର ଅଛେ କିରା ଲଗା। ଆଉ हमर ଯେତ୍କି ବି ଅଛନ୍ କଣ୍ଟାକ୍ଟ କରବେ, ମୋର୍ ନମ୍ବର ହେଲା 9337676278। ଆଉ ଇଟା ଦେଖିଦେମା ଏଖେନ୍ ଫାଇନାଲ୍। ପୁରା ମସ୍ତ। ଆଉ ଇଟା ଫାର୍ଷ୍ଟ ଟ୍ରିପ୍ ଇଟା ହେଇଗଲାନ, ଆଉ ସେକେଣ୍ଡ ଟ୍ରିପ୍ ଟା ତୁଲା ଚାଲିଛେ। ଏଟା ପ୍ରଥମ ଟ୍ରିପ୍ ଟା ଏଇଟା? ହଁ। ଆଉ ସେକେଣ୍ଡ ଟ୍ରିପ୍ ଆଉ ଥରେ ଫେର୍ ତୁଲା ଚାଲିଛେ? ହଁ, ହଁ। ଗୋଟେ ଘଣ୍ଟେ ତ ଭରିଦେନା। ଗୋଟେ ଘଣ୍ଟାରେ ଟ୍ରିପ୍ ହେଇଗଲା? ହଁ। ଦେଖିପାରୁଥିବେ, ଟ୍ରିପ୍ ଲୋଡ୍ କରୁଛନ୍। ଏଟା ଦୁଇ ଭେରାଇଟିର ତୁଲା ହଉଛି କି ଏଖେନ୍ ଖାଲି ସେ? ଏଇଟା ଖାଲି ସାଗର କିଙ୍ଗ। ଏଖେନ୍ ଖାଲି ସାଗର କିଙ୍ଗ। ଗୋଟେ ଟ୍ରିପ୍ ତୁଲା ହେଲେ ଡାଇରେକ୍ଟ ଟ୍ରାକ୍ଟରରେ ନିଆ ହେବା। ଆରେ, ନାଇଁ। ତ ଦେଖିପାରୁଥିବେ, ଆମର୍ ମାର୍କେଟକେ ଏଇଟା ବାହାରଲା ଗାଡ଼ି, ଡାଇରେକ୍ଟ ମାର୍କେଟରେ ଏଇଟା ପହଞ୍ଚବା ତରଭୁଜ। ଏଇଟା ଟ୍ରିପେ ଗଲା ଏଇଟା। ଦେଖୁନ୍, ପୁରା ଫୁଲ୍ ଟ୍ରିପ୍ ଅଛେ, ଫୁଲ୍ ଏକ ଟ୍ରିପ୍। ଦେଖୁନ୍, ଦେଖୁନ୍, କେନ୍ତା ଅଛେ, ପୁରା ଫୁଲ୍ ଏକ ଟ୍ରିପ୍। ଇ ପଛଆଡ଼େ ଇଟା ସବୁ ଚାଷ୍ କରାହେଇଛେ। ଦେଖୁନ୍। ହେ ଲମ୍ବାଟା ଟିକେ ଛୋଟ୍ ହଉଛେ ନି? ଲମ୍ବାଟା ଛୋଟ୍ ହଉଛେ।